ଦାଦା, ତମେ କେନି ଯାଉଛ? ଆମେ ଖୋର୍ଦ୍ଧାରୁ। ହଁ? ଖୋର୍ଦ୍ଧା, ଖୋର୍ଦ୍ଧା। ଖୋର୍ଦ୍ଧା, ଖୋର୍ଦ୍ଧା ଘରେ? ଯେନ୍ତା ସମ୍ବଲପୁର ଘରେ, ସମ୍ବଲପୁର। अच्छा, ठीक है, समझ गया। Welcome to my YouTube channel. ମୁଇଁ ଆପଣମାନଙ୍କୁ ଦିନେଶ, ଆଶା କରୁଛେ ଆପଣମାନେ ଭଲ୍ ଥିବେ, ଖୁସିରେ ଥିବେ। ଆଉ ଇଟା ସଡନଲି ଗୁଟେ ପ୍ଲାନ୍ ବନାଲୁ ମୁଇଁ, ଇଟା କମଲାପାଟଣା ପୁରୀ ଯିବାର୍ ଲାଗି। ଇଟା ବାହାରି ଯାଇଛୁ, ଇଟା ବସ୍ ଷ୍ଟାଣ୍ଡରେ ଅଛୁ। ବସ୍ରେ ଯିମୁ ଝାରସୁଗୁଡ଼ା, ଝାରସୁଗୁଡ଼ାରୁ ଫେର୍ ଟ୍ରେନ୍ରେ ଯିମୁ। ଆଉ କମଲାପାଟଣା ମଜା ଲାଗ୍ବା ତ? ଆଉ ଇଟା ଟାକିଛୁ ବସ୍କେ, ଇଟା ବସ୍ ଷ୍ଟାଣ୍ଡରେ ଆସୁ, ଆମେ ମିଲୁଛେ ଆପଣମାନଙ୍କ ସହିତ ଡାଇରେକ୍ଟ ବସ୍ ବସି। ଯେନ୍ତା କି ଫ୍ରେଣ୍ଡ, ଆମର୍ ନାଇଟ୍ ବସ୍ଟା ପଲେଇ ଆସିଛେ, ନାଇଟ୍ କୋଚ୍ ବସ୍ଟା। ଏଖନ୍ ତ ଲୋକାଲ୍ ବସ୍ ମାନେ ଚାଲବାର୍ ନି। ନାଇଟ୍ ବସ୍ରେ ଯିମୁ ଡାଇରେକ୍ଟ ଝାରସୁଗୁଡ଼ା, ଆଉ ସେନୁ ଡାଇରେକ୍ଟ ରେଲୱେ ଷ୍ଟେସନ୍ ଯିମୁ। ଦେଖିପାରୁଥିବେ, ଏଇଟା ବସ୍ ହେ। ଆଉ ଆମେ ବସ୍ ବସିକରି ଡାଇରେକ୍ଟ ମିଲୁଛୁ। ଦେଖିପାରୁଥିବେ, ବସ୍ ଭିତରେ ଆମେ ଅଛୁ, ଆଉ ବସ୍ଟା ବହୁତ ଭୟଙ୍କର ଥଣ୍ଡା ଲାଗୁଛି, AC ହେ। କମଲ ଦୋସ୍ତ ସେନେ ବସିଛନ୍ ଆଗେ, ମୁଇଁ ଇଟା ଅଛେ ଟିକେ ଆସିଛେ ପଛଆଡ଼େ। ଆଉ କାଣା କହେମି, ଟିକେ ମୁଇଁ ଶୁଇସି, ଆଉ ଡାଇରେକ୍ଟ ଝାରସୁଗୁଡ଼ାରେ ଆପଣମାନଙ୍କ ସହିତ ମିଲୁଛି। ଯେନ୍ତା କି ଦେଖିପାରୁଥିବ, ଏଇଟା ଆମେ ଝାରସୁଗୁଡ଼ା ବସ୍ ଷ୍ଟାଣ୍ଡଟା ପହଞ୍ଚି ଯାଇଛୁ। ଆଉ ଏନୁ ଯାଉଛୁ, ଏଇଟା ରେଲୱେ ଷ୍ଟେସନ୍କେ ପାଖେ ଅଛି। ଆପଣମାନେ ତ ଯିଏ ଯିଏ ଝାରସୁଗୁଡ଼ା ଅଛନ୍, ସେମାନେ ଜାନିପାରବେ। ମାନେ ସର୍ଟକଟ୍ ପଲାମୁ ଆମେ, ବାଟୁ ବି ଯାଇ ହେବା, ମାନେ ଅଟୋରେ ବଟ୍ ଆମେ ଚାଲି ଚାଲି କରି ପଲାମୁ। ଆଉ ବହୁତ ଭୟଙ୍କର ଭୋକ୍ ଲାଗୁଛି, ଜୋର୍ କିଛି ଖାଏନି। ହେଲେ ଡାଇରେକ୍ଟ ରେଲୱେ ଷ୍ଟେସନରେ ଯାଇକରି ଏନେ ଖାଏମୁ। ଆଉ କମଲ ଦୋସ୍ତକେ ଦେଖ, ଭ୍ଲଗ୍ ଭିଡ଼ିଓ ବନାବା ଷ୍ଟାର୍ଟ କରିଲେନ। ଦେଖିପାରୁଥିବ, ଏଇଟା ଆମେ ପହଞ୍ଚି ଗଲୁ, ମାନେ ପାଖେ ଅଛି ରେଲୱେ ଷ୍ଟେସନଟା। ଆଉ କମଲ ଦୋସ୍ତ ବି ଏଖେନ୍ ଭ୍ଲଗ୍ ଭିଡ଼ିଓ ବନଉଛନ୍। ଆଉ ମାନେ ମୁଇଁ କ୍ୟାମେରାକେ ଟିକେ, ମାନେ ମୁଇଁ ଟିକେ ସାଇଡ୍ ଗଲି, ଆକ୍ଚୁଆଲି ରାସ୍ତାଟା ଏଇଟା, ବାକି ହେ ଆଡ଼େ କଲିଆ ଦିଖୁଛେ ମାନେ ଭିଡ଼ିଓଟା, ସେଥିର୍ଲାଗି। ଏଇଟା ଆମେ ପହଞ୍ଚିଛୁ ରେଲୱେ ଷ୍ଟେସନ, ବାହାରେ କା ଅଛୁ। ଆଉ ଦେଖ, ଆଉ ଯାଉଛୁ ଚାଲି ଚାଲି କରି ଡାଇରେକ୍ଟ ଟିକେଟ୍ କାଉଣ୍ଟର ଯୋଉ। ଆମେ ଟିକେଟ୍ କାଉଣ୍ଟରରେ ଅଛୁ, ଆଉ କମଲ ଦୋସ୍ତ ଆଇ ଯାଇଛନ୍ କାଟିକି କିଛି। ଆଉ ଦେଖ ଭିଡ଼ କେନ୍ତା ଅଛି ଟିକେଟ୍ କାଉଣ୍ଟରରେ। ଟିକେଟ୍ କାଟି କରି ଦେଖୁଛୁ କାଣା କାଣା ହଉଛି। ଫିଲହାଲ ବହୁତ ଭୟଙ୍କର ଭୋକ୍ ଲାଗୁଛି। ଦେଖ, ଏଇଟା ହଉଛି କାଉଣ୍ଟର। ପାର୍ଟନର, ହାଇ କହିଦିଅ। ଆମର ଟିକେଟ୍ ଏଇଟା ପଲେଇ ଆସିଛେ। ଆଉ ଏଇଟା ଆମେ ଯାଉଛୁ ଡାଇରେକ୍ଟ ବାହାରକେ। ଦେଖିପାରୁଥିବ ଫ୍ରେଣ୍ଡ, ଏଇଟା ଆମେ ଅଛୁ ଏଇଟା ପ୍ଲାଟଫର୍ମ 1ରେ। ଆଉ ଦେଖ କେନ୍ତା ମାତ୍ରାରେ ଭିଡ଼ ଅଛେ ଯେ। ଆଉ ଆମର ଟ୍ରେନ୍ 1 ଘଣ୍ଟା ଲେଟ୍ ଅଛେ, 10:30 ବଜେ ଆସବା ଟ୍ରେନ୍। ଯେ କେନେ ଗୁଟେ ବସମା। କିଛି ଖାଇବାର୍ ଲାଗି ତ ଆମକୁ ନି ମିଲା ଏ ଭିତରେ, ମାନେ ଯେନ୍ଟା ମିଲୁଛେ ପେଟିସ୍ ଫେଟିସ୍ ମିଲୁଛେ, ବାକି ଏ ସବୁ ଖାଇକେ ମତେ ମନ୍ ନି ଲାଗ୍ବା। ମତେ ବୋଲିକରି ନି, କମଲ ଦୋସ୍ତକେ ବି ଖାଇକେ ମନ୍ ନି ଲାଗ୍ବା। ତ ଏଇଟା ଆମେ ବାହାରକେ ପଲେଇ ଆଇଛୁ। ଆଉ ଯୋଉ ବାହାରେ କିଛି କିଛି ଖାଇମୁ, ଏଛେନ୍ ଯାଉଛୁ। ଦେଖିପାରୁଥିବ, ଏଇଟା ଆମେ ପହଞ୍ଚି ଯାଇଛୁ ହୋଟେଲ ପାଖେ ଅଛେ, ମାନେ ଷ୍ଟେସନରୁ ବେଶୀ ଦୂର ନି, ପାଖେ ଅଛେ, 200 ମିଟର ଡିଷ୍ଟାନ୍ସ ହେବା। ଆଉ ଯାଉଛୁ କିଛି ଖାଇମୁ, ବହୁତ ଭୟଙ୍କର ଭୋକ୍ ଲାଗୁଛେ। ଆଉ ଭିତରେ କା ଖାନା ମାନେ ମିଲୁଛେ, ବଟ୍ ସେ ଖାନା ମାନେ ଆମକୁ ରୁଚେନି, କାହିଁକି ଟ୍ରାଭେଲ୍ କରୁଛୁ, ଆଉ ଟ୍ରାଭେଲ୍ କଲେ ମତେ ତ ଫାଷ୍ଟ ଫୁଡ଼୍ ରୁଚେନି। ଆପଣମାନଙ୍କୁ ରୁଚି ବେଲେ ଆପଣମାନେ କମେଣ୍ଟ ଜରିଆରେ ଟିକେ ପ୍ଲିଜ୍ ବତାନ୍ତୁ। ଆଉ ଦେଖ, ଏଇଟା ହଉଛେ ହୋଟେଲ ମାନେ ଅଛି, ଯେନ୍କି ହେଲେ ଗୁଟେ ଯାଉଛୁ ଢୁକମୁ, କିଛି ଖାଇମୁ। ମାନେ ଦେଖିପାରୁଥିବେ କି ଆମେ ବସିଯାଇଛୁ ହୋଟେଲକୁ। ଆଉ ଏଇଟା ଦେଖ, କମଲ ଦୋସ୍ତ ବି ବସି ଯାଇଛନ୍। ଅର୍ଡ଼ର କରାହେଇଛି, ଅର୍ଡ଼ର ଆସବା। ଆଉ ଖାଇ ଖୁଆ କରି ଡାଇରେକ୍ଟ ମୁଇଁ ଆପଣଙ୍କର ସହିତ ମିଲିବି ରେଲୱେ ଷ୍ଟେସନରେ। ଫ୍ରେଣ୍ଡ, ଆପଣମାନେ ଦେଖିପାରୁଥିବେ, ଆମେ ଖାଇ ଖୁଆ କରି ପଲେଇ ଆସିଛୁ ରେଲୱେ ଷ୍ଟେସନକୁ। ଏନେ ବସିଛୁ, ବହୁତ ଭୟଙ୍କର ପୁରା, ମାନେ ପୁରା ପେଟ୍ ପୁରା ଫୁଲ୍ ହେଇଯାଇଛି। ଫ୍ରେଣ୍ଡ, ଆମର୍ ଗାଡ଼ିଟା ପଲେଇ ଆସିଛେ, ମାନେ ଆମର୍ ଟ୍ରେନ୍ ପଲେଇ ଆସିଛେ। ଆମେ ଯାଉଛୁ, ଆଗଲି ଅଛି ଜେନେରାଲ ବୁଗିଟା, ଆଉ ଏଇଟା ବାକି ସବୁ ସ୍ଲିପର ବୁଗି ହେ। ତ ମୁଇଁ ଟ୍ରେନ୍ ବସିକରି ଡାଇରେକ୍ଟ ଯିବି ଆପଣଙ୍କୁ, ମାନେ ଟ୍ରେନ୍ ଉପରକେ ଚଢ଼ିକରି। ଫ୍ରେଣ୍ଡ, ଆପଣମାନେ ଦେଖିପାରୁଥିବେ, ଆମେ ସିଟ୍ରେ ବସିଛୁ ଏଇଟା ଉପରେ ଏଇଟା। ଆଉ ବହୁତ ଭୟଙ୍କର ଭିଡ଼ ଅଛି। ଆଉ ଭାଇକେ ଦେଖ, ଏଇଟା ବସିଛନ୍, ସବକେ ଦେଖ, ଏଇଟା ସବୁ ବସିଛନ୍, ଏଇଟା ଆମେ ଉପରେ ବସି। ଆଉ ଦେଖ ଯେ କାଣା କାଣା କେନ୍ତା ହଉଛି। ଫିଲହାଲ ତ ବହୁତ, ଲେକିନ୍ ବହୁତ ଗରମ ଲାଗୁଛି। ଫ୍ରେଣ୍ଡ, ଏଇଟା ହଉଛି ଏଖେନ୍ ମର୍ଣ୍ଣିଂର ଟାଇମ୍, ଆଉ ବର୍ତ୍ତମାନ ଏଇଟା ଆମେ ଅଛୁ ଏଖେନ୍ କଟକ ଷ୍ଟେସନରେ। ଆଉ ରାତିକା ତ ମୁଇଁ ଆଉ ସେ କମଲ ଦୋସ୍ତ ଶୁଇ ପଡ଼ଲୁ ଟ୍ରେନ୍ରେ, ଟିକେ ଜାଗା ମିଲା ସେ ଶୁଇ ପଡ଼ଲୁ। ବହୁତ ଭୟଙ୍କର ଝୁମା ଲାଗୁଥିଲା। ଆଉ ଟ୍ରେନଟା ଟିକେ ବହୁତ ଲେଟ୍ ଚାଲୁଛେ, ଆଉ ସେଇଟା ଅଛି କଟକ ଆଉ ଭୁବନେଶ୍ୱର ପହଞ୍ଚିବ, ମୁଇଁ ଆପଣଙ୍କୁ ମିଲୁଛେ। ବାକି ତ ରାତିକା ଶୋଇ ପଡ଼ିଲି ବୋଲି ଭିଡ଼ିଓଟା ବନେଇନି, ତ ମତେ ମାଫ କର। ଦେଖିପାରୁଥିବେ, ଟ୍ରେନ୍ ଭିଡ଼ ଇନ ଖାଲି ହେଇଯାଇଛେ, କିଛି ବହୁତ ଖାଲି ହେଇଯାଇଛେ। ଆଉ ରାତିରେ ବହୁତ ଭୟଙ୍କର ଭିଡ଼ ଥିଲା। ଆଉ କମଲା ଉପରେ କା ବସିଛନ୍, ଆଉ ମୁଇଁ ଯାଉଛେ ସେନେ ବସୁଛେ। ଭୁବନେଶ୍ୱର ଷ୍ଟେସନ। ଆଉ ବର୍ତ୍ତମାନ ଆମେ ଏଇଟା ଅଛୁ ଭୁବନେଶ୍ୱର ଷ୍ଟେସନ। ଏ ମୋର୍ କମଲା ଦୋସ୍ତ ଶୁଇଛନ୍ ସେ ଭିତରେ ଏକା, ତାଙ୍କୁ ବହୁତ ଭୟଙ୍କର ଝୁମା ଲାଗୁଛେ। ଆଉ ମୁଇଁ ବାହାରିକି ଆସିଛେ, ଟିକେ ଚା ଚୁ ଟିକେ ପିଇବି, ଫିର୍ ଭିତରକେ ଯିବି। ଇନୁ କେତେ ଟ୍ରେନଟା ଛାଡ଼ବା ଯେ କିଏ ଜାନେ। ବାକି ଆଜି ପାଗ ବି ବଢ଼ିଆ କରିଛେ, ଦେଖିପାରୁଥିବେ ଆପଣମାନେ, ପୁରା ବାଦଲ କେତେ ବଢ଼ିଆ କରିଛେ। ଆଉ ଯେତେବେଳେ ଛାଡ଼ବା ସେ ଟାଇମ୍ରେ ମୁଇଁ ଭିତରକେ ଯାଇକରି ମିଲୁଛେ ଆପଣଙ୍କ ସହିତ ଡାଇରେକ୍ଟ। ଫ୍ରେଣ୍ଡ, କାଲି ରାତିକା ମୁଇଁ ତ ଶୁଇ ପଡ଼ଲି, ବାକି ଭିଡ଼ିଓଟା ବନେଇ ନି ପାରଲି। କାହିଁ ମତେ ମାଫ କରିଦେବେ, କାହିଁ କି ମୁଇଁ କାଲି ଖାଇ ଦେଇଥିଲି ବେଲେ ପୁରା ମୋର୍ ପେଟ୍ଟା ପୁରା ଫୁଲି ଯାଇଥିଲା। ତ ମୁଇଁ ସେଥିଲାଗି ବିଲକୁଲ ଭିଡ଼ିଓଟା ବନେଇ ନି ପାରଲି। ଆଉ ଖାଉନ୍ ସାର୍ ମତେ ପୁରା କେନ୍କି ଗଲି, ମତେ ପୁରା ଭୟଙ୍କର ଝୁମା ଲାଗଲା। ତ ମୁଇଁ ଶୁଇ ପଡ଼ଲି, ଲେକିନ୍ ଆଜି ପୁରା ଫୁଲ୍ ଭୟଙ୍କର ଭିଡ଼ିଓ ବନାବି ଆଉ ଆପଣମାନଙ୍କୁ ଦେଖାବି। सोशल मीडिया की पिलपिली गांड, एक तो चोरी छुपे वीडियो बना रहा है, ऊपर से इतनी हिम्मत हो गई तेरी कि तू बांगड़ बिल्ले के बीच लड़ाई में म्याऊं कर रहा है। जा, चला जा यहाँ से, नहीं मारेंगे कम, घसीटेंगे ज्यादा, बहनचोद। Too many thoughts on my mind, I can't sleep at night, so ମଜା ଆୟା। ଆଉ ଦେଖନ୍ତୁ, ଭାଇ ମତେ କେନ୍ତା ଦେଖୁଛନ୍। ଏଇଟା ହଉଛି ଆମର ଟ୍ରେନ୍ ତପସ୍ୱିନୀ ଏକ୍ସପ୍ରେସ୍। ଯିଏମାନେ ଆସୁଛେ ସେମାନେ ତ ଜାନିପାରୁଥିବେ। ଆଉ ଠିକ୍ ଅଛି, ଯେନ୍ତା କି ଫ୍ରେଣ୍ଡ ଦେଖିପାରୁଥିବ ମୋର୍ କମଲା ଦୋସ୍ତକେ, ରଜା ଗଦି ଥି ବସଲା ବି ଲାଗୁଥିବ ନା ଆଉ। ହାଁ? ଆଉ ଭଲ୍ ଲାଗଲା ତ? ଆଉ ମର୍ଣ୍ଣିଂ କହିଦିଅ। ଆଚ୍ଛା। କମଲା ଦୋସ୍ତକେ ଏଖେନ୍ ମୁହୁଁ ଧୁଉଛନ୍। ଗାଡ଼ି ଛାଡ଼ବା। ଆଉ ଏଇ ଦଦା, କେନ୍କି ଯାଉଛ ଦଦା ତମେ? କେନ୍କି ଯାଉଛ? ଆମେ ଖୋର୍ଦ୍ଧାରୁ। ହଁ? ଖୋର୍ଦ୍ଧା, ଖୋର୍ଦ୍ଧା। ଖୋର୍ଦ୍ଧା, ଖୋର୍ଦ୍ଧା ଘରେ? ହୁଁ। ସମ୍ବଲପୁର ଘରେ, ସମ୍ବଲପୁର। कौन है ये लोग? कहाँ से आते हैं ये? ତ ଯେନ୍ତା କି ଫ୍ରେଣ୍ଡ ଦେଖିପାରୁଥିବ, ଏଇଟା ଭୁବନେଶ୍ୱର ଷ୍ଟେସନନୁ ଆମର ଟ୍ରେନଟା ଛାଡ଼ି ଦେଇଛୁ। ଆଉ ଦେଖ, ଏଇଟା ବେଶୀ ଭିଡ଼ ହେଇନ, ଖାଲି ଖାଲି ଅଛି ଷ୍ଟେସନଟା ବି। ଆଉ ମୁଇଁ ଆପଣଙ୍କ ସହିତ ଡାଇରେକ୍ଟ ମିଲୁଛେ ପୁରୀରେ, ବାକି ପୁରୀ କ୍ଲିପ୍ ନେଇଯିବି ଆଉ ଦେଖେଇଦେବି। କାହିଁକି ସିନ୍ ମାନେ ବଢ଼ିଆ ବଢ଼ିଆ ଅଛି ଆର୍ ବି।